ବେଶ। ଆରେ ସମ୍ବଲପୁରୀକେ ଟଙ୍ଗାଟେ, ପୁରାଣ ଶାସ୍ତ୍ରକେ ଠେଙ୍ଗାଟେ ବଏଲା। ସମ୍ବଲପୁରୀ ଗାଇକରି ଆଜ୍ଞା ମାନକୁ, ମା ବହେନକେ ଶୁନାମା କି ପୁରାଣ ଶାସ୍ତ୍ର କହିକରି ଶୁନାମା? ପୁରାଣ ଶାସ୍ତ୍ର କହେମା, ସମ୍ବଲପୁରୀ ଗା ବୋଲେ ଚପଲ ଛିଡ଼େଇ ଦେବି। ଆଜ୍ଞା କହୁଥିଲେ ଯେ ସମିଆ ଜାନିକରି ଆଜ୍ଞାଟା ବି ଆପଣଙ୍କର ପାଖକେ ପହୁଞ୍ଚାମା। ହଁ। ଆଚ୍ଛା, ରାମାୟଣ ବୋଲି ଚାରଟା ଅକ୍ଷର ଅଛେ। ଅଛେ। ଭାଗବତ ବୋଲି ବି ଚାରଟା ଅକ୍ଷର ଅଛେ। ଅଛେ, ଅଛେ। ରାମାୟଣକେ କିଏ ଲେଖିଥିଲେ? କିଏ ଲେଖିଥିଲେ? ସର୍ବପ୍ରଥମରେ କିଏ ପଢ଼ିଥିଲେ ଆର୍ ସର୍ବପ୍ରଥମରେ କିଏ ଶୁନିଥିଲେ? ହଁ। ରାମାୟଣକେ ବାଲ୍ମୀକି ମହାମୁନି ଗୁଟେ ନିଗମ୍ୟ ଜାଗାକେ ଯାଇକରି ଲେଖିଥିଲେ। ଆଚ୍ଛା। କୌଣସି ଲୋକର ଗମନାଗମନ ନି ଥାଇ। ହଁ। ସେନକେ କିଏ ଗମନ କରିଥିଲା ଯେ ପଢ଼ିଥିଲା? କିଏ ଗମନ କରିଥିଲା? ପବନ ଏକା ଗମନ କରିଥିଲେ, ପବନ ତାହାକେ ପଢ଼ିଥିଲେ। ଆଚ୍ଛା। ହନୁମାନ ତାହାକେ ଶ୍ରବଣ କରିଥିଲେ, ଶୁନିଥିଲେ। ଶୁନିଥିଲେ। ରାମାୟଣ ଯେନ୍ ଚାରଟା ଅକ୍ଷର ଅଛେ, ହଁ। ରାମା ବେଲେ କାଣା, ୟଣ ବେଲେ କାଣା? ରାମା ବେଲେ ହଉଛନ୍ ସୀତା ମାତା, ୟଣ ମାନେ ହଉଛେ କାହାଣୀ ବା କଥା। କଥା। ସୀତା ମାତାଙ୍କର କାହାଣୀ ସବୁ ପୂରି କରି ଅଛେ। ଆଚ୍ଛା, ଆଚ୍ଛା। ତାହେଲେ ପଦେ ପଦେ କହି ଦେଖମା। କହି ଦେଖମା। ଆରେ ଘୋର ଅନ୍ଧକାର ଅର୍ଦ୍ଧନିଶି, ପୂର୍ଣ୍ଣିମା ଦିନେ ଏକାଦଶୀ, ବିଧବା ନାରୀ ରଜବତୀ, ବନେ ବୁଲଇ ତାର ପତି, ସିନ୍ଦୂର ଥିଲା ତା କପାଲେ, ବିଧବା ହେଲା କେତେବେଲେ। ହଁ। ଆର୍ ତୁଇ କଲୁ ଯେନ୍ତା, ତୋର ମା କଲା ହେନ୍ତା, ମୁଇଁ ନି ଗଲେ ତୋର ଭାଇ ନି ବଚେ, ମୁଇଁ କରମି କେନ୍ତା? କେନ୍ତା? ବାପର ମରଣ ପୁଅର ଦଶା, ସେଇ ଦିନେ ମା ବନ୍ଦନା ବସା। ହଁ, ହଁ। ଆର୍ ପଦେ ଅଛି। କାଁ ଅଛି? ଉତ୍ତର ଦିଗରୁ ବହେ ପବନ, ପିତା ନ ଥାଇ ପୁତ୍ର ହେଲା ଜନମ, ଯେତେବେଲେ ପୁତ୍ର ଜନମ ହେଲା, ସେତେବେଲେ ମାତା ଘରେ ନଥିଲା। ହଁ। ଇଟା ହଉଛେ ରାମାୟଣ କଥା ବାବୁ। ଆଚ୍ଛା, ଆଚ୍ଛା। ହଁ। ଇଟାକେ ବୁଝାମା। ବୁଝାମା ପଡ଼ବା। ଆରେ ଭାଗବତ ବୋଲି ଚାରଟା ଅକ୍ଷର ଅଛି। ହଁ, ଭା ବୋଇଲେ କାଣା? ଭାଗବତ ଚାରଟା ଅକ୍ଷର ଅଛି। ଭାଗବତକେ କିଏ ଲେଖିଥିଲେ? କିଏ ଲେଖିଥିଲେ? ମୂଳ ଭାଗବତ ଯେନ୍ଟା କି ସାଂସ୍କ୍ରିଟ ଭାଷାରେ ତିଆର ହେଇଥିଲା, ହଁ। ତାହାଙ୍କୁ ବ୍ୟାସଦେବ ଲେଖିଥିଲେ। ଆଚ୍ଛା, ଆଚ୍ଛା। ଓଡ଼ିଆ ଭାଷାରେ ଯେନ୍ଟା କି ଅନୁବାଦ ହେଇଛେ, ହଁ। ତାହାଙ୍କୁ ଜଗନ୍ନାଥ ଦାସ, ସାରଳା ଦାସ, ବଳରାମ ଦାସ, କୃଷ୍ଣ ଦାସ, ଯଶୋବନ୍ତ ଦାସ ମଧ୍ୟ ଲେଖିଛନ୍। ବାह, ଯଶୋବନ୍ତ କୁମାର ବି। ବେଶ, ହଁ, ହଁ, ହଁ। ଭାଗବତ ବୋଇଲେ କାଣା? କାଣା? ଭାରେ ହଉଛେ ଭାବ, ଗରେ ହଉଛେ ଜ୍ଞାନ, ବରେ ହଉଛେ ବ୍ରହ୍ମ, ତରେ ହଉଛେ ତତ୍ତ୍ୱ। ବେଶ। ଚାରଟା ଜିନିଷ ଭାଗବତ ଭିତରେ ପୂରି କରି ଅଛେ। ଆଚ୍ଛା, ଆଚ୍ଛା। ହେଲେ ପହଲା ଶ୍ଲୋକ କାଣା ଲେଖଲେ? କାଣା ଲେଖଲେ? ନାରାୟଣ ନମସ୍କୃତଂ ନର ଚୈବଂ ନରୋତ୍ତମଂ ଦେବୀ ସରସ୍ୱତୀ ବ୍ୟାସଂ ତତୋ ଜୟମୁଦୀରୟେତ୍। ମୂକଂ କରୋତି ବାଚାଳଂ ପଙ୍ଗୁଂ ଲଙ୍ଘୟତେ ଗିରି ଯତ୍କୃପା ତମହଂ ବନ୍ଦେ ପରମାନନ୍ଦ ମାଧବମ୍। ତାହେଲେ ପୁରାଣକେ ଯିମା। ଆହା ନମଇ ନରସିଂହ ଚରଣ। ଆରେ ଦେ ଚିରି ଦେ। ଅନାଦି ପରମ କାରଣ ହଁ ଦେ ଚାପି ଦେ। ହର ଗୋବିନ୍ଦ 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 ହଁ ଦେ ଟେକି ଦେ। ଆର୍ ଜୟ ରାମ ଶ୍ରୀ ରାମ ଜୟ ଜୟ ରାମ ଦେ ଛାଡ଼ି ଦେ। ମାରି ଦେମି କେ ପଇଲେ। ଇନା କାଣା ଟେକି ଦେ, ଚିରି ଦେ, ଚାପି ଦେ, ଫାଡ଼ି ଦେ ବୁଝୁ। ଇଟା ଅସତ୍ କଥା। ଅସଭ୍ୟ କଥା କହୁଛୁ ପୁଅ। ଅବଧାନେ। ତୋର ବୁଆ। ଇଟା ପୁରାଣର କଥା ଏ। ତୋର ବୁଆ ପୁରାଣ କଥା, ଟେକି ଦେ, ଚିରି ଦେ, ଚାପି ଦେ। ଆଜ୍ଞା ମାନେ ମା ବହେନ ଠାନୁ ସମସ୍ତେ ବୁଝି ପାରିଛନ୍। ହଁ। ତୁମେ ବୁଝି ନାଇଁ ପାରବାର ଯେ ଯୁକ୍ତି କରୁଛ। ହଁ, କରମି ନି। ଆଚ୍ଛା, ତମେ ପାଠ ଆଗାରେ କେତେ କ୍ଲାସ ତକ୍ ପଢିଛ? ପାଠ? ହଁ। ମୁଇଁ ଯେତେ ପଢିଛେ, ତାମାନେ ଇ ଗାଁର କିଏ ବି ହେତେ ନି ପଢି। ଇ ଗାଁରେ କିଏ ହେତେ ନି ପଢି? କିଏ ବି ହଉ। ତାହେଲେ କହି ଦେଖ ଶୁନମା, କେତେ ପଢିଛ ଯେ? ପାଠ ଆଗାରେ? ହଁ। I reading class May May. କେତେ ଗୋ ମୋର ବୁଆ, କେତେ? I reading class May May. କେତେ ସେଟା? ସେ ମେ କ୍ଲାସ ମେ ମେ କ୍ଲାସ ଲୋ ଲୋ ଲୋ। ଓହୋ, ହେଟାକେ ବୋଲଛ I reading class May May. May May, ହୋଏ। ଅବଧାନେ, ହଁ। 56 କୋଟି ଜୀବଜନ୍ତୁ ଭିତରେ ସର୍ବଶ୍ରେଷ୍ଠ ଜୀବଟା ହଉଛେ ମାନବ ଜୀବ, ମନୁଷ୍ୟ ଜୀବ। ହୋଏ। ମନୁଷ୍ୟ ଜନମ ଯଦି ବି ପାଇକରି, ହଁ। ପାଠ ଶାସ୍ତ୍ର ଅକ୍ଷରେ ଦୁଇ ଅକ୍ଷର ନାଇଁ ପଢଲ, କୌଣସି ଗୀତା ଭାଗବତ ଜାଗାକେ ନାଇଁ ଗଲ, ହଁ। କୌଣସି ଗୀତା ଭାଗବତ ଜାଗାକେ ନାଇଁ ଗଲ, ପାଞ୍ଚ ଲୁକେ ବସିକରି ଲୋକଟେ ନାଇଁ ହେଲ, ହେ? କି କୌଣସି ମହାପୁରୁ ମହାଦେବ ପୂଜାଟେ ନାଇଁ ଗଲ, ତାହେଲେ ଚାଣକ୍ୟରେ ଗୁଟେ ଶ୍ଲୋକ ଅଛେ। କାଣା ଅଛି? କାଁ ବୋଲି ଅଛେ? ଅବିଦ୍ୟା ଜୀବନଂ ଶୂନ୍ୟଂ ଦିକ୍ଶୂନ୍ୟୋ ହୀନ ବାନ୍ଧବ, ପୁତ୍ରହୀନଂ ଗୃହ ଶୂନ୍ୟଂ ସର୍ବଶୂନ୍ୟଂ ଦରିଦ୍ରତା। ସାଂସ୍କ୍ରିଟରେ ଗୁଟେ ଶ୍ଲୋକ ଅଛେ। କାଁ ବୋଲି ଅଛେ? ବିଦ୍ୱାନ ତ୍ୱଂ ଚ ନୃପତି ତ୍ୱଂ ଚ ନୈବ ତୁଲ୍ୟଂ କଦାଚନ। ସ୍ୱଦେଶେ ପୂଜ୍ୟତେ ରାଜା ବିଦ୍ୱାନ ସର୍ବତ୍ର ପୂଜ୍ୟତେ। ହଁ। ଶ୍ଲୋକର ପୟାର ଛାଡ଼ି ଦେଇଥ। ହଁ। ନମଇ ନରସିଂହ ଚରଣ ଦେ ଚିରି ଦେ ଚିରି ଦେ କେନ୍ତା ବଏଲା? ହେବା? ହଉ। ଆହା ଶ୍ରୀ ସତ୍ୟ ଯୁଗରେ ନୃସିଂହ ଅବତାରେ ମାଇଲ ହିରଣ୍ୟକଶି, ନାରାୟଣ ମାଇଲ ହିରଣ୍ୟକଶି। ଭକ୍ତ ପ୍ରହ୍ଲାଦେ କରାଇଲ ରାଜା, ଭକ୍ତ ପ୍ରହ୍ଲାଦେ କରାଇଲ ରାଜା, ମହିଭାରକୁ ସ୍ୱାସୀ ନାରାୟଣ, ମହିଭାରକୁ ସ୍ୱାସୀ। ଏଟା ହଉଛେ ସତ୍ୟ ଯୁଗର କଥା। ହଁ। ସତ୍ୟ ଯୁଗେ ଭଗବାନଙ୍କର ନାଁ ଚାରଟା ଅକ୍ଷରରେ ଥିବା। ବାସ୍, ଚାରଟା। ରାକ୍ଷସର ନାଁ ବି ଚାରଟା ଅକ୍ଷର ହେବା। ବାସ୍, ଚାରଟା। ତ୍ରେତୟା ଯୁଗେ ତିନି ତିନିଟା ଅକ୍ଷରରେ ହେବା। ତିନିଟା। ଦ୍ୱାପର ଯୁଗେ ଯୁଯୁଡ଼େ ଅକ୍ଷରରେ ହେବା। ଦୁଇ ଦୁଇଟା। କଲି ଯୁଗେ ଗୁଟେ ଗୁଟେ ଅକ୍ଷରରେ ହେବା। ବୋଲେ ବତାଏ ଯା। ସତ୍ୟ ଯୁଗେ ଭଗବାନଙ୍କର ନାଁ ଥିଲା ନରସିଂହ। ଆର୍ ରାକ୍ଷସର ନାଁ? ରାକ୍ଷସର ନାଁ ଥିଲା ହିରଣ୍ୟକ। ଆଚ୍ଛା, ଆଚ୍ଛା। ତ୍ରେତୟା ଯୁଗେ ଭଗବାନଙ୍କର ନାଁ ଥିଲା ଶ୍ରୀରାମ। ଆର୍ ରାକ୍ଷସର ନାଁ? ରାବଣ। ଆଚ୍ଛା, ଆଚ୍ଛା। ଦ୍ୱାପର ଯୁଗେ ଯୁଯୁଡ଼େ ଅକ୍ଷର ବୋଲେ। ଯୁଯୁଡ଼େ ବୋଲେ? ଦ୍ୱାପର ଯୁଗେ ଭଗବାନଙ୍କର ନାଁ ଥିଲା କୃଷ୍ଣ। ଆର୍ ରାକ୍ଷସର ନାଁ ଥିଲା କଂସ। ହଁ। କଲି ଯୁଗେ ଗୁଟେ ଗୁଟେ ଅକ୍ଷର। କଲି ଯୁଗେ ଗୁଟେ ଗୁଟେ ଅକ୍ଷରରେ। ହେଁ? ହଁ। କଲି ଯୁଗେ ଭଗବାନଙ୍କର ନାଁ କାଣା ଥିଲା? କାଣା ଥିଲା? ତାଙ୍କର ନାଁ ଥିଲା ଓଁ। ଓଁ ବୋଲେ? ଯାହିଁ ଓଁ ଉଚ୍ଚାରଣ କରବ, ତାହିଁ ଭଗବାନ ଥିଲେ ବାବୁ। ଆଚ୍ଛା, ଆଚ୍ଛା। କଲି ଯୁଗର ଭଗବାନଟା ହଉଛନ୍ ଓଁ। ଆଚ୍ଛା, ଆଚ୍ଛା। ଏହି ସ୍ତମ୍ଭରେ ଦେଲେ ମନ, ଏହି ସ୍ତମ୍ଭରେ ଭଗବାନ ବଏଲା। ବେଶ। ହେଁ? ଆର୍ ଗୁଟେ କଥା, ଗଙ୍ଗା, ଗୟା, କାଶୀ ବିଶ୍ୱନାଥ ଯେତେ ବି ଜାଗା ଯିବ ବାବୁ। ହଁ, ହଁ। ହେଁ? ହଁ। ସକଳ ତୀର୍ଥ ତୋ ଚରଣେ, ବଦ୍ରିକା ଯିବି କି କାରଣେ ବଏଲା। ବେଶ, ବେଶ, ବେଶ। ଶାସ୍ତ୍ର ଥି ପଦେ ଲେଖିଛନ୍। ହଁ। ଆରେ ରାମ ବି ଗୁଟେ ଭଗବାନ, କୃଷ୍ଣ ବି ଗୁଟେ ଭଗବାନ। ବେଶ। କୃଷ୍ଣ ବି ଗୁଟେ ଭଗବାନ, ଶିବ ବି ଗୁଟେ ଭଗବାନ, ବ୍ରହ୍ମା ବି ଗୁଟେ ଭଗବାନ, ଭଗବାନ। ହନୁମାନ ବି ଗୁଟେ ଭଗବାନ। ହଁ, ଭଗବାନ। ଜଗନ୍ନାଥ ମହାପୁରୁ ବି ଗୁଟେ ଭଗବାନ। ଭଗବାନ। ଇ ଦୁନିଆ ଭିତରେ କେତେଟା ଭଗବାନ ଅଛନ୍ ବାବୁ? ବହୁତ ଅଛନ୍ ଭଗବାନ। ଭୁଗା ଭୁଗା ଯାବୁଛନ୍। ହଁ। ଏକ ବ୍ରହ୍ମ ଦ୍ୱିତୀୟ ନାସ୍ତି ବଏଲା। କେନ୍ତା? ଭଗବାନଟା ହଉଛେ ଗୋଟେ। ଆର୍ କେନ୍ତା ସବୁ ଭଗବାନ ଅଲଗା ଅଲଗା ଅଛନ୍? ସେଟା କିଏ? ହଁ। ସେଟା କର୍ମ ହିଁ ହଉଛେ ଭଗବାନ। ବାଃ, କର୍ମ ହିଁ ଭଗବାନ। କର୍ମ ନି କଲେ ଖାଇବାର ଲାଗି ନି ମିଲେ ବାବୁ। ନି ମିଲେ, ନି ମିଲେ, ନି ମିଲେ। କର୍ମଟା ଗୁଟେ ନ ଭଗବାନ, ସେ କର୍ମଟା ହଉଛେ ଭଗବାନ। ଆଚ୍ଛା, ଆଚ୍ଛା। ଆର୍ ଅଲଗା ଭଗବାନକେ ସେବା କଲେ ନି ମିଲେ। ନି ମିଲେ। କାମ ନି କରବାର ତ ଖାଇବାର ଲାଗି ନି ମିଲେ। ଭଗବାନ ସେବା କଲେ ଖାଲି ବସିଥିଲେ ହେବା ନାଇଁ। ହଁ, ହଁ। ଅବଧାନେ। ଓ! ଗୋସ୍ୱାମୀ ତୁଳସୀ ଦାସ ତୁଳସୀ ରାମାୟଣରେ ଚାରଟା ରାମ ଲେଖିଛନ୍। ବାଃ, ଚାରଟା ରାମ? ଚାରଟା ରାମ। ବାଃ, କାଁ କାଁ ରାମ ହୋ ଚାରଟା? एक राम दशरथ का बेटा, एक राम घट घट में बैठा, एक राम सबसे न्यारा, एक राम सबसे प्यारा। ବୁଝଲେ? ଅବଧାନେ। ହଁ। ଚାରି ଚାରି ଭାଗରେ ବିଭକ୍ତ ଅଛେ। ହଁ। ଚାରି ମଠ, ଚାରି କୋଣ, ଚାରି ତୀର୍ଥ, ଚାରି ବଟ, ଚାରି ସମ୍ପ୍ରଦା। ହଁ। ଚାରିଟା ନାରୀ, ଚାରିଟା ପୁରୁଷ ଅଛନ୍। ବୁଆ, ଚାର ଚାରଟା? ହଁ। ଗୁଟେ ନାରୀ ତାର ଗୁଟେ ପୁରୁଷ, ଚାରଟା କେନ୍ତା ପାଇଲେ? କିଏ କହିଲା? ବୁଆ, ତୁଇ ଜନମ କରୁଛୁ ରେ, ତୁଇ ଚାର ଚାରଟା। ହସ୍ତିନୀ, ପଦ୍ମିନୀ, ଶଙ୍ଖିଣୀ, ଚିତ୍ରିଣୀ। ହଁ। ଇଟା ହଉଛନ୍ ଚାରଟା ନାରୀ। ଆରୁ? ଅଶ୍ୱ, ମେଷ, ବୃଷ, ଶଶକ। ହଁ। ଇଟା ହଉଛନ୍ ଚାରଟା ପୁରୁଷ। ବୁଆ, ଗୋ, ହେନ୍ତା ଆରେ ଅଛେ। କେନ୍ ମାହେଜିର୍ କେନ୍ତା ଗନ୍ଧ ବି ଅଛେ। ହଁ, ଗନ୍ଧ ବି ଅଛେ। ହଁ, ହଁ। କେନ୍ ମାହେଜି କେନ୍ ପୁରୁଷ ଦରକାର ବି। ବେଶ, ବେଶ। ଆଚ୍ଛା, ଆଚ୍ଛା। ମା ମାନେ ନାଇଁ ଖିଜିବେ। ହଁ, ହଁ, ଭାଇ। ହେଁ? ହଁ। ଇଟା ହଉଛେ ଶାସ୍ତ୍ରର କଥା ଏ। ବେଶ। ପଦ୍ମିନୀ ପଦ୍ମଗନ୍ଧାଶ୍ଚ, ହଁ। କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ ବଏଲା। ହଁ, ହଁ। ହେଁ? ପଦ୍ମିନୀ କେନ୍ତା ଗନ୍ଧା? ପଦ୍ମିନୀ ପଦ୍ମଗନ୍ଧାଶ୍ଚ, ପଦମ ଫୁଲ ବାଗିର୍ ସେଣ୍ଟ ହେବା। ବୋଲେ କୁହରି যাব। କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। କ୍ଷୀରଗନ୍ଧାଶ୍ଚ ବୋଲେ? କ୍ଷୀର ମାନେ ଗୁରସ୍। ବୋଲେ ଭୋଗ କରବା କେ? ଗୁରସ୍ ନାଇଁ, ନାଇଁ, ଭୋଗ ନି କରେ। କେନ୍ତା କରବା ସେ? ହେଁ? ହଁ। ଆର୍ ଶଙ୍ଖିଣୀ, ହଁ। ମତ୍ସ୍ୟଗନ୍ଧାଶ୍ଚ। ମତ୍ସ୍ୟ ବୋଲେ? ମତ୍ସ୍ୟ ମାନେ ମଇଷକେ କହେସନ୍। ଓ, ବୋଲେ ମଇଷ ବୋଲିଆ। ହଁ। ଶଙ୍ଖିଣୀ ବୋଲସନ୍, ବିଶ୍ରେନ୍ ଭୋଗ କରସନ୍। ବୋଲେ ଭୋଗ କରବା ହେ। ବେଶ। ହଁ, ହଁ। ଚାର ପ୍ରକାର ନାରୀ ଅଛନ୍। ବୁଆ ଗୋ। ଅଶ୍ୱ, ମେଷ, ବୃଷ, ଶଶକ, ଚାରଟା ପୁରୁଷ ଅଛନ୍। ଆଚ୍ଛା, ଆଚ୍ଛା। ଛାଡ଼ି ଦେ। ହଁ। ଭାଇ, କେନେ କେନ୍ତା ବେପାର ଚଲବା, ନୂଆ ହେଇକରି ଆଇଛୁ। ହଁ, ଚଲବା ବି। ହେଁ? ଚଲବା ବି। ଆରେ ଆମେ ଗଉଡ଼ ମଉଡ଼ ହଉଡ଼ ଜାତି ନାଇଁ ଜାନୁ ଭାଇ କି। ଆର୍ ଗୁଟେ କଥା, ଲାଗ ଲାଗିଛୁ। ହଏ। ଆମର କର୍ତ୍ତା ଘରେ ଯେନ୍ ଆଜ୍ଞା କି ଆମକୁ ଇନକେ ଡାକିଛନ୍। ହଁ। ଆଉ ଜଣେ ବି ମିଷ୍ଟର ଆଜ୍ଞା। ହଁ। କର୍ତ୍ତା ଆଜ୍ଞା ଘରେ ତ 100 ଟଙ୍କା ଦେଇଛନ୍। ହଁ। ଆଉ ଜଣେ ଆଜ୍ଞା ମଧ୍ୟ ଦେଇଛନ୍। ଆଉ ଜଣେ ମା ମଧ୍ୟ ଦେଇଛନ୍। ଶିବ କାଳିକା ସେ ଆଜ୍ଞାମାନଙ୍କୁ ସୁଖରେ ରଖିଥାନ୍ତୁ, ବୋଲନ୍ ଏକବାର। ହରି ବୋଲ। ସେଇ ମା ଲକ୍ଷ୍ମୀ ଠାକୁରାଣୀ କୋଟି କୋଟି ସମ୍ପତ୍ତି ଦଉନ୍ତୁ, ବୋଲନ୍ ଏକବାର। ହରି ବୋଲ। ତାଙ୍କର ଛୁଆ ପିଲାମାନଙ୍କୁ ଗଣେଶ ଭଗବାନ ସରସ୍ୱତୀ ମାତା ବିଦ୍ୟାର ଭଣ୍ଡାର କିଛି ଲାଭ କରନ୍ତୁ, ବୋଲନ୍ ଏକବାର। ହରି ବୋଲ। ଆମେ ତ ଛୋଟ ଛୁଆ ଏ ବାବୁ, ଆଜ୍ଞାମାନଙ୍କୁ ଆମେ ଆଶୀର୍ବାଦ ଦେଇ ପାରମା କେ? ସେ ମାମାନଙ୍କୁ ଦେଇ ପାରମା କେ? ନାଇଁ, ନାଇଁ। ସେ ଆଜ୍ଞାମାନଙ୍କର, ସେ ମାମାନଙ୍କର ଆଶୀର୍ବାଦଟା ଆମର ଉପରେ ଥାଉ ଯେ ଆମର କଳାର କିଛି ଉନ୍ନତି ହଉ, ବୋଲନ୍ ଏକବାର। ହରି ବୋଲ। ଆହୁର ବାରେ। ହରି ବୋଲ। ଆମେ ଗଉଡ଼ ମଉଡ଼ ହଉଡ଼ ଜାତି ନାଇଁ ଜାନୁ ଭାଇ କିଚ୍। ହଁ। ଆମେ ଗଉଡ଼ ମଉଡ଼ ହଉଡ଼ ଜାତି ନାଇଁ ଜାନୁ ଭାଇ କିଚ୍। ଆରେ ଗାଈକୁ ଛାନିନ ବାଛୁରୀ ବାନ୍ଧିନ ଛିରି ଘିଚୁ ପିଚ୍ ପିଚ୍। ଆମେ ଗଉଡ଼ ମଉଡ଼ ହଉଡ଼ ଜାତି ନାଇଁ ଜାନୁ ଭାଇ କିଚ୍। ଆରେ ସକାଲ ପାଇଲେ ଗାଏ ଦୁହି ଗଲେ ଗୁହାଲ କରେ ଲିଚ୍ ପିଚ୍। ସକାଳ ପାଇଲେ ଗାଏ ଦୁହିଁ ଗଲେ ଗୁହାଲ କରେ ଲିଚ୍ ପିଚ୍। ଖାଇବା ପିଇବା ଶୋଇବା ଛଡ଼ା ସବୁ କଥାଟା ତ ମିଚ୍। ଆଜ୍ଞା। ଯେ ଶୁନ ତ। ହଁ, କହୁନ୍ ଆଜ୍ଞା। ତମେ ଫେରେ ଗୋର ଲୋକ୍। ହଁ ଆଜ୍ଞା। କେନ୍ ପିସନରେ ଗାଏକେ ଦୁହନ କରସ? ତାର ଆକ୍ସନ ଟିକେ ବତାବ। ଅବଧାନେ। ହଁ। ମୁଇଁ ଆଇଲା ବେଲୁ ଦେଖୁଛେ, ଇ ଗାଁରେ ଅଶିକ୍ଷିତ ଆଜ୍ଞାଟେ ନି ଦେଖବାର କି ମା ବୁହେନ ଗୁଟେ ବି ଅଶିକ୍ଷିତ ନି ଦେଖବାର। ସବୁ ଆଜ୍ଞା ମାନେ ଶିକ୍ଷିତ ଆଜ୍ଞା ମାନେ, ପଣ୍ଡିତ ଆଜ୍ଞା ମାନେ, ଆମର ଗୁରୁଜନ କଳାକାର ଆଜ୍ଞା ମାନେ ଅଛନ୍। ମା ମାନେ ବି ଶିକ୍ଷିତ, ଆମର ଭଉଣୀ ମାନେ ବି ଶିକ୍ଷିତ। ଇଟାକେ ବତାବାର କେ ନି ପଡ଼େ ବାବୁ, ଇଟା ବତାବାର କେ ନି ପଡ଼େ। ହଁ, ବତାବାର ପଡ଼ବା। କାଁ ହେଲା ଯେ? କେନ୍ ବତାବୁ? ଆମର ଗଉଡ଼ ଲୋକ ମାନକୁ ଅଧମ ଲୋକ, 80 ବର୍ଷେ ବୁଦ୍ଧି ପାଇଲେ ହରଲ ଗୁହକେ ସୁନା ପିନ୍ଧିଲେ ବୋଲସନ୍। ହଁ, ହଁ, ହଁ। ତାର ଗୁଟେ ପଦ ଅଛେ। ଆହା ଘରେ ନ ରୁହନ୍ତି ଗଉଡ଼େ ବଡ଼ ଅଧମ ଜାତି, ଘେନି ବଛା ବୃନ୍ଦ ବାଳକେ ବନେ କାଟନ୍ତି ନୀତି। ଆରେ ବାରୁଣା ବନ୍ତରେ ଗାଈ ଚରୁ ଅଛି, ଢେଙ୍କାନାଳରେ ବାଛୁରୀ, ଦ୍ୱାରିକାପୁରରେ ଶିଙ୍କୁଲି ଝୁଲୁଛି, ଆଣି ଦିଅ ରାଧା ଗୋରୀ। ହଁ। ଦିନେ କୃଷ୍ଣ ଭଗବାନ ନିଜେ ଗାଏ ଦୋହନ କରୁଥିଲେ। କରୁଥିଲେ। ରାଧା ଦେଖିଲେ ଆର୍ ତାଙ୍କର ସଖୀ ସହେଲୀ ମାନଙ୍କୁ କାଣା କହୁଥିଲେ? କାଣା କହୁଥିଲେ? ଦେଖ ରେ ସଜନୀ ସଜନୀ, ଏକ ଦୁଇ ତିନି ଚାରି କି, ଛଅ ନୟନ 10 ଚରଣ, ତିନି ମୁଣ୍ଡ ବନମାଳୀ କି। ବୋଇଲେ? ଅବଧାନେ, ହଁ। ଆମେ ଗଉଡ଼ ଲୋକ ମାନେ ଅଧମ ଲୋକ କେନ୍ତା କରି ହେଇଥିଲୁ? ହଏ, ହଏ, ହଏ। ଆଘର କାଲର ଗଉଡ଼ ମାନେ ହୁଦା ହୁଦା ଗାଏ ରଖୁଥିଲେ। ହଁ। ଗାଏ ଛୁଆ ଜନମ ଦେବା କି ନି ଦେବା? ହଏ। ଗାଏ ଛୁଆ ଜନମ ଦେବା କି ନି ଦେବା? ଗାଏକେ ବାନ୍ଧୁଥିଲେ ଗୁହାଲେ ତ ଦାମୁର ଛୁଆକେ ଢୁକୁଥିଲେ ଢେଙ୍କି ଶାଲେ। ହଁ। ଆରେ ମା ମା ବୋଲି ଛୁଆ ଯେତେ ବି ଲଢୁଥାଉ, ହଁ। ମାର ପାଖକେ ନି ନଉଥାଇ। କାହେଲା ନି ନଉଥାଇ? ଗୁରସ୍ ସବୁ ପିଇ ଦେବା ବୋଲି କରି। ସେଥିର୍ ଲାଗି ଦୁନିଆ ନର ନାରୀ ମାନେ କହୁଥିଲେ, ହଁ। ଗଉଡ଼ ମାନଙ୍କର ଠାନୁ ଅଧମ ଲୋକ କିହେ ନି ନ ବୋଲୁଥିଲେ। ସତ୍ କଥା ବାବୁ। ହଏ। ମର୍ତ୍ତ୍ୟମଣ୍ଡଳରେ 56 କୋଟି ଜୀବଜନ୍ତୁ ଅଛନ୍, 52 କୋଟି ଭଣ୍ଡାର ଅଛେ, 33 କୋଟି ଦେବତା ଅଛନ୍। ଯେ କୌଣସି ମା ମାନେ ଛୁଆ ଜନ୍ମ କରସନ୍, ଛୁଆ ଖାନା ପିନା ନାଇଁ କରି ଜାନବାର ତକ୍, ଚାଲି ବୁଲି ନାଇଁ ପାରବାର ତକ୍, କୌଣସି ମା ଛୁଆକେ ଛାଡ଼ି କରି ନି ରହିପାରେ। ହେଲେ କଲି ଯୁଗର ମା ମାନେ ରହି ପାରୁଛନ୍। ଆରେ ଘରେ ଦୁଇ ଦୁଇଟା ତିନି ତିନିଟା ପିଲା ଛୁଆକେ ଛାଡ଼ି କରି ବି ଅଲଗା ଲୋକର ସାଙ୍ଗେ ଉଧଲିଆ ପଲଉଛନ୍ ବେଟା। ଆର୍ ଗୁଟେ କଥା ଦେଖି ନେଇଥିବୁ କଲି ଯୁଗର ମା ମାନଙ୍କର କଥା। କାଣା ହେଲା ଭେ? ଶାଶ ଘରୁ ଯଦି ବି ମା ଘରକେ ମେହେଜି ଭା ଜିନ୍ତା ଉପାସ କରି ଯାଉଛି। ଜିନ୍ତା ପିନ୍ଧେଇ ଯାଉଛି। ତାର ଡେଜଲିଂ ଦେଖି ନି ପାରୁନ ବେଟା। ଡେଜଲିଂ ବେଲେ? ତମେ ତ ହିରୋ ହୋଣ୍ଡା ଗାଡ଼ି ଥି ଛାତି ଫୁଲେଇ କରି ବସିଥିବ, ତମର ବୁଆ ଘିନି ଦେଲା ବାଗିର ଯତୁକ ଦିଆ ଗାଡ଼ି ଥି। ପଜାରେ ଯେନ୍ ବସିଥିବେ ମ୍ୟାଡମ, ଛୁଆର ଗୋଡ଼ ଝୁଲୁଥିବା ଗୁଟେ ଆଡ଼େ, ମୁଡ ଝୁଲୁଥିବା ଗୁଟେ ଆଡ଼େ, ଛୁଆକେ କିଏ ପଚରଉଛେ? ଯେନ୍ ଖାକେ ଉଲେଥିବା ବେଗ ମେହେଜି ସାତ ଥର ସଲକଉଥିବା। ଅବଧାନେ। ପଇସା ଥିବା, କାର ଘଏତା ଭକୁଆ ଥିବା ଯେ ମେହେଜିକେ ପଇସା ଧରାବା ହୋ। କାଣା ଥିସି? ଏଡ଼କି ଦର୍ପଣଟେ ଥିବା, 10 ଟଙ୍କିଆ ପାଉଡରଟେ ଥିବା, ଆର୍ ଫଟା ଲିପଷ୍ଟିକ ଗୁଟେ ଥିବା। ଏ ବା, ବାଟା ଘାଟେ ଚେହେରା ସଜାବାର ଲାଗି ରେ ବେଟା। ଗ୍ୟାସ ତରରେ ଚାରଟା ଛିର୍ ଅଛି। ପହେଲା ଗୁଟେ ଛିର୍କେ ଦୋହନ କଲେ କାହାକେ ଦିଆଯାଏସି? କାହାକେ ଦିଆ ହୁଏ? ଧରିତ୍ରୀ ମାତା, ମାଟି ମାତାକେ ପକେଇ ଦିଆଯାଏସି। 3 ନମ୍ବର ଛିର୍ ଦୋହନ କଲେ? ଦ୍ୱିତୀୟ ନମ୍ବର ଛିର୍ ଦୋହନ କଲେ ସେଟା ହଉଛେ ଦେବୀ ଦେବତା ମାନଙ୍କର ଲାଗି। 3 ନମ୍ବର ଛିର୍ ଦୋହନ କଲେ? 3 ନମ୍ବର ଛିର୍ ଦୋହନ କଲେ ସେଟା ଦୁନିଆ ନର ନାରୀ ଲାଗି। 4 ନମ୍ବର ଛିର୍ ଦୋହନ କଲେ? 4 ନମ୍ବର ଛିର୍ ଯଦି ବି ଦୋହନ କରବ, ସେଟା ଦାମୁର ଛୁଆ ବାଛୁରୀ ପିଇବା ବୋଲି କରି। 5 ନମ୍ବର ଛିର୍ ଧୁଇଲା? ପାଞ୍ଚଟା ଥିବା। ଆର୍ ଗୁଟେ କାଁ ସେ ଝୁଲୁଥିସି? ତାର୍ ନେହି ବୁଡ଼କି ନି ସେ। ବୁଆ, ମୁଇଁ ହେଟା ଗୁଟେ ଛିର୍ ବୋଲସି। ନାଇଁ ସେ ରେ ବେଟା। ହେବା? ପହେଲା ଗୁଟେ ଛିର୍କେ ଘିଚିଲେ ଆବାଜ କେନ୍ତା ହେବା? ଗିର୍ର, ଗିର୍ର, ଗିର୍ର କରବା। ଆର୍ ଦୁହି ହାତିଆ ଦୁହି ଛିର୍କେ ଘିଚିଲେ? ଦୁହି ହାତିଆ ଘିଚିଲେ? ଦୁହି ହାତିଆ। ଘର୍ ଘମ୍ ସର୍ ସମ୍, ଘର୍ ଘମ୍ ସର୍ ସମ୍ କରବା। ଆର୍ ସେ ଟିକେ ଶେଷେ ଖାସି ଖାସି ଘିଚିଲେ? ଘରଲୋ, ଖାରଲୋ, ସରଲୋ, ସାରଲୋ, ପରଲୋ, ପାରଲୋ କରବା। ଆର୍ ପୁରା ସରି ସରି ଗଲା ବେଲେ ଗ୍ୟାସ ତନରୁ କେନ୍ତା ହେବା? କେନ୍ତା ହେବା? ପିଚ୍, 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 ପାଚ୍, କିଚ୍, କାଚ୍ କରବା। ବାଜନା ହେନ୍ତା ବାଜୁଥିବାର କଥା। ହେ ବାବୁ ଘଡ଼ି, ତୋର ଭିଜି ଯିବା ନ ସେଟା। ନାଇଁ ସେ। ହେବା। ଆରେ ଗୀତେ କହେ ଭରତ ଶବର ପଦ କଲେ ଠିକ୍ ଠିକ୍, ଗୀତେ କହେ ଭରତ ଶବର ପଦ କଲେ ଠିକ୍ ଠିକ୍। ଆମେ ତ ଗଉଡ଼ ମଉଡ଼ ହଉଡ଼ ଜାତି ନାଇଁ ଜାନୁ ଭାଇ କି। ଘର୍ ଘାମ, ଘର୍ ଘାମ, ଘରଲୋ ଘାରଲୋ, ଘରଲୋ ଘାରଲୋ। ହାୟ ରେ କଟିଂ, ଗାଡ଼ିକେ, ଗାଡ଼ିକେ, ୟା ଦେଖ ତ, ଏ କକା ଗୋ, ଆଗୋ କକା, ଏ ବୁଆ ଗୋ, ଏ କନିଆ। ଘର୍ ଆଡ଼େ ଟିକେ ଯିମା, ମୋର୍ ବହିନକେ ଟିକେ ଡାକି ଦେମା ନ। ହେବା? ତମର ବହିନ କେଡ଼େଟା କି? କେଡ଼େଟା? ହଁ। ଏଡ଼କି? ଏଡ଼କି ଯାବ? ଏଡ଼େଟା। ଏଡେଟା। ଏଡେଟା ବୋଲେ? ଏଡେଟା। ଏଡେଟା ବୋଲେ? ଚାବିଖିଆ ବତରଟା, ପର ଘର ଯିବାର ବାକି ରେ ବେଟା। ତାର ନାଁ ଗାଁ ଅଛେ କି ନି? ତାର ନାଁ ଅଛେ, ଗାଁ ଅଛେ, ହାତ ଅଛେ, ଗୋଡ଼ ଅଛେ, ମୁହଁ ଅଛେ, କାନ ଅଛେ, ଲେଞ୍ଜ ଅଛେ, ସବୁ ଅଛେ। ହେଇ, ଲେଞ୍ଜ କେନ୍ତା ବସୁରେ? ଆରେ ମାଇ ଗାଇ ସବୁ ଏକାଟାରେ ଭାଇ। ଲେଞ୍ଜ କେନ୍ତା ବସୁ, ଲେଞ୍ଜ, ଲେଞ୍ଜ। ଆରେ ମୁଇଁ ଗାଏ ଚରୁଆ ଲୋକ୍। ହଁ। ସକାଲ ପାଇଲେ ଯେନ୍ତା ଗାଏ ଢିଲଲେ, ହଁ। ଗାଏ ମାନକର ପଜାଡୁ ଦେଖିଲେ ଗାଏ ଲେଞ୍ଜ ଗୁଟେ ଗୁଟେ ଲମିଥିସି। ହଁ। ମୋର ବୁହେନର ବି ପଜାଡୁ ଠକେଇ ଦେବୁ ବୋଲେ, ହଁ। ତାର ବେନି ଗୁଟେ ଗାଏ ଲେଞ୍ଜ ବାଗିର ପଡିଥିସି। ହଁ, ବେନି ଗାଏ ଲେଞ୍ଜ ବସୁ। ହେଟା ଲେଞ୍ଜ ବୋଲସି ମୁଇଁ। ନାଇଁ, ସେ ଏଟା ବେନି ହେ। ବା ଡାକ ଦେମି। ଡାକ। ଏ ଆଜା, ଆଜା ମେରେ ସାଥୀ, ଆଜା। ବା, କାଁ ଗାନା ଗାଉছি ରେ? ଏନ୍ତା ଥି ବୁହେନ ନି ଡାକେ। କେନ୍ତା? ନି ଆସେ, ନି ଆସେ। କେନ୍ତା ଥି ଆସା? ସିଟି ମାଇଲେ ତୁଇ ଏସୁ ଚାଲି। ଏ, ଏ, ନି ମାର, ନି ମାର। ସିଟି ମାଇଲେ ତୁଇ ଏସୁ ଚାଲି, ଲୁସ୍କୁ ଲୁସାଏ ମୋର୍ ଚାହନେ ବାଲି, ଲୁସ୍କୁ ଲୁସାଏ ମୋର୍ ଚାହନେ ବାଲି। ଏ! ଇଟା ଦଦା ଡାକୁଛେ ବୁହେନକେ ଦେଖ। ହଁ, କାଁ ବୋଲି ଡାକୁଛେ? କେନ୍ତା ସୁରେ? ହଁ, କାଁ ବୋଲି ଡାକୁଛେ? ଲାଲ ଲାଲ ଲିପଷ୍ଟିକ କେ ତୋତେ ଦେଲା ରେ? ତୋର ବୁଆ ଦେଲା ରେ। ମୋର ମା ଦେଲା। ଇଟା ଗୀତ। ହଁ। ଦେଖ। ହଁ। ଏ आजा आजा मेरे साथी, आजा प्यारी, रहते हैं क्यों दूर। तू ही मेरा सपन साजन, मैं हूँ तेरा सुर। तू ही मेरा सपन साजन, ଏ ଭଉଣୀ। ଏ, ଶଲା, ମତେ ଭଉଣୀ ବୋଲସି। ଅବ୍ ଥାନେ। କାହିଁ? ମୋର ପିଠିର ବୁହେନ ଗଠିର ସୁନା, ଭିତେ ମାଇଲେ ହାତେ ଉନା, ମୋର ମତ ପିଠି ସଲ କରି ସଲି ଯାଇଛେ ଗା। ହଁ। ଆରେ ଯାହାକେ ଦେଖିଲେ ମତେ ବୁହେନ, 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 ବୁହେନ ବାଗିର ଲାଗୁଛେ। ହଁ ଭାଇ, ତୋର ଛୋଟଟା ବୁହେନ, ହଁ। ତାର ଲାଗି ମୋର ଦିଲ ବେହେଲି ଯାଉଛେ। ଦିଲ ବେହେଲୁଛେ ବୋଲେ? अरे दिल तो पागल है, दिल तो कुत्ता है, दिल तो हरामजादा है, दिल तो मारखिया है, दिल तो ढेଣାମୁଡ଼ା। ଏ, ଏ, ୟାର ଢେଣାମୁଡ଼ା ହେସି ରେ ବେଟା, ଥଣ୍ଡା ହଉଛି। ବୋଲା ମୋର ବୁହେନ ବୋଲୁଛେ। ଡାକ, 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 ଡାକ। आजा, आजा मेरे साथी, आजा। କାଁ ହେଲା ରେ ମାକଡ଼ ଗୁଡ଼ା? ବାଜନା ନି ହେଲା ରେ ବେଟା। ତୋର ନି ହେଲା। ବାଜନା ନି ହେଲା। ଥଣ୍ଡା କେ ହାତ ଲଟକୁଛେ। ଆରେ ଏହି ଗାନାକୁ ଏହି ବାଜନା ପ୍ରେମ ଟିକେ କର ମାର ଦେନା ବାଲା। ବୁଆ, କେନ୍ତା ବାଜନା ହେବା ଯେ? ଇଟା ହଉଛେ କର୍ମା ତାନର ଗୀତ, କର୍ମା ତାନେ ବାଜନା ବାଜୁଥିବାର କଥା। କର୍ମା ତାନେ ବୋଲେ କେନ୍ତା ବାଜବା ଯେ? କେନ୍ତା ବାଜବା? ହଇ। ଆରେ ତିନ୍ ନାଙ୍ଗ ନା ଧିଙ୍ଗ ନି ନାଙ୍ଗ ନା ଧିଙ୍ଗ ନା ରେ ଘିନି ନାଙ୍ଗ ସିଧା ଥା, ତିନି ତାନା ତିନି ତା, ତିନି ତାଙ୍ଗ ନେଡ଼େ ବେଟି ଖା ସୁକାଟା। ଆଉ ତାର ଡୁହାରେ କେନ୍ତା ବାଜବା? ଡୁହାରେ କେନ୍ତା ବାଜବା? ହଁ, ହଁ। ଏ ଗିନା କିଡ଼ି, ଏ ଗିନା କିଡ଼ି, ଚପ୍ ଚପ୍, ନେଡ଼େ ବେଟି ଖା ଟପ୍ ଟପ୍। ହେ! ବେଟା, ହେନ୍ତା ନି ହୋଇ। କାହିଁ ଗଲା ମୋର ବୁହେନ ବୋଲୁଛେ? ଡାକ, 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 ଡାକ। आजा, आजा मेरे साथी, आजा प्यारी, रहते हैं क्यों दूर। तू ही मेरा सपन साजन, मैं हूँ तेरा सुर। ତମର ବନଜୁଆଇଁ ଆସଲେ। ତମର ବନଜୁଆଇଁ ଆସିଗଲେ। ନାଇଁ, ଠିକ୍ ସେଟିଂ କରିଛି। ଯୁଡ଼ି ଠିକ୍ ଅଛନ୍। ଆଜ୍ଞା, କହୁଛେ ଆଜ୍ଞା। ନାଇଁ, ଯୁଡ଼ି ଠିକ୍ ଅଛନ୍ ଯେ, ଦୁଇଟା। ଅବ୍ ଧନେ, ଆଜ୍ଞା ଗୁଟେ କ୍ୱେଶ୍ଚନ କରିଛନ୍। କ୍ଷତ୍ରିୟ, ବ୍ରାହ୍ମଣ, ବୈଶ୍ୟ, ଶୂଦ୍ର ଚାରଟା ଜାତି। ଯେ କିଏନେ ଥିଲ ଯେ ଗଉଡ଼ କାଷ୍ଟ ମାନେ ଜନମ ହେଇଛ ବୋଲଛ। ହଁ। ଏକ୍ଚୁଆଲି କୋକିଆ ଭୁଇରେ ଯେତେବେଲେ ବାବୁ, ହେ! ହଁ, ହଁ। କାଣା ହେଇଥିଲା? କାଣା ହେଇଥିଲା? ଆମର ଯଦୁ ବଂଶ ନାଶ ହେଇଥିଲା। ହଁ। ଯଦୁ ବଂଶ ଅଲଗା ଆର୍ ଯାଦବ ବଂଶ ଅଲଗା। ଅଲଗା ଅଲଗା। ହଁ, ହଁ। ଯଦୁ ମାନେ ହଉଛନ୍ କ୍ଷତ୍ରିୟ ବଂଶ। ହଁ। ହେଁ? ଆର୍ ଯାଦବ ହଉଛନ୍ ବୈଶ୍ୟ ଜାତି। ବୈଶ୍ୟ ଜାତି। ଯେନ୍ଟା କି ଗଉଡ଼ ମାନେ। ଆଚ୍ଛା, ଆଚ୍ଛା। ଗଉଡ଼ ମାନଙ୍କର ଜନ୍ମ କଥା ବି କହେମି ଆଜ୍ଞା। ଓଏ ହୋଏ। ହେଁ? ଗଉଡ଼ ମାନଙ୍କର ଜନ୍ମ କଥା କହୁଛେ, ରାଧା ବାଣୀକେ ଡାକୁଛେ, ତାପରେ କହେମି। ସବୁ କହେବୁ। ହେବା? ଏଇ କହି। ଆରେ ଏ ନନି ସୁନୁ ନନି, କବାଠିଟା ତୋର ରେ, ଡାକୁଛେ ଦଦା ତୋହର, ଡାକୁଛେ ଦଦା ତୋହର। ହିଡନ ହିଡନ କାଳେ ତୁଇ ହେସୁ ହରବର ଗୋ, ରସିଆ ଦଦା ଗୋ ମୋର, ରସିଆ ଦଦା ଗୋ ମୋର। ଏ ନନି ସୁନୁ ନନି, କବାଠିଟା ତୋର ରେ, ଡାକୁଛେ ଦଦା ତୋହର, ଡାକୁଛେ ଦଦା ତୋହର। ହିଡନ ହିଡନ କାଳେ ତୁଇ ହେସୁ ହରବର ଗୋ, ରସିଆ ଦଦା ଗୋ ମୋର, ରସିଆ ଦଦା ଗୋ ମୋର। ନି ଦେଖ ଗୋ, ଇଆଡ଼େ ଦେଖ। ଏ, ନି ଦେଖ ଗୋ, ଇଆଡ଼େ ଦେଖ। ଆଗୋ, ଆଗୋ, ଆଗୋ। ମୁସୁକି କର ଚେହେରା ରଖ। ରଖୁଟା। ଏ, ଘଡ଼ି ରୂପରେ ଚାଲି। ହଁ। ଇଆଡ଼େ ସିଆଡ଼େ ନି ହେବୁ ମୋର ବାଣୀ ନନୀ ଗୋ, ତୋର୍ ଲାଗି ଆମର ନିଶାନ ବାଲା କରୁଛନ୍ କେତେ ଭାଲ୍ ନି। ବର୍ଷା ଶୁଖି ଯାଉଛେ ଏଥର କେନ୍ତା ଯିବି। ଫିଟାବା ଖିଡ଼କିକେ ରେ, ଭୁକେ ପେଟ୍ ଜଲି ଗଲାନ। କୁଲା ଏଡ଼େ ମୁହଁ କରିଛନ୍ ବହୁ ଗୋ, ଧରିଛନ୍ ଉମେଇ ଜୁଏ, ଧରିଛନ୍ ଉମେଇ ଜୁଏ। ଡାକ୍ତର ବହୁକେ ଫିଟାବା ଖିଡ଼କିକେ ରେ, ଭୁକେ ପେଟ୍ ଜଲି ଗଲାନ। କୁଲା ଏଡ଼େ ମୁହଁ କରିଛନ୍ ବହୁ ଗୋ, ଧରିଛନ୍ ଉମେଇ ଜୁଏ, ଧରିଛନ୍ ଉମେଇ ଜୁଏ। ନାଇଁ ରହେଲେ ନାଇଁ ରହେବା, ଘର ଚଲାବୁ ମୋର ରେ। ରସିଆ ଦଦା ଗୋ ମୋର, ରସିଆ ଦଦା ଗୋ ମୋର। ଏ ନନି ସୁରୁ ନନି, କବାଟ ହିଟା ତୋର ରେ, ଡାକୁଛେ ଦଦା ତୋହର, ଡାକୁଛେ ଦଦା ତୋହର। ଏ ଡଣୁ ମାଛ ଯନ୍ତର। ଭାଗ, ଭାଗ। ଏ ଡଣୁ ମାଛ ଯନ୍ତର। ହଁ। ହାତ ଖାଇକିରି ଘାଟା କଲୁ ବାଣୀ ନନି ଗୋ, 6 ଟଙ୍କା ନେବୁ କନ୍ତର। ଲାଇନ ବାଘା ନି। କେ ରେ ବଲିଆ ମାଛର ଗେଲଫି। ଭାଗ, ଭାଗ। ତିନ୍ ଖଲି ଭାତ ଖାଇ ଦେଇଛୁ, ହୁଏ ଗୋ ବାଣୀ। ଆଗା ବାଣୀ। କାଁ ରାଗ? ହେ ତୋର ଗିଝ ହେଇଗଲା ସେଲଫି। ଲାଇନ। ଲାଗେ ମୋର୍ ବହେନ ବୋଲୁଛେ। ଦେଖ, ଦେଖ, ଦେଖ। ଏ ଭଉଣୀ କୁଟିଲା। ଆର୍ ସତେ ମୋର୍ ଦାଇ କାଁ ପିଲା? ତୋର ଦଦା ହେତା ଆଇଛେ। ହେତା ବସିନ। ମୋର୍ ଦାଇ। ତୋର ଦଦା, ତୋର ଦଦା ଆଇଛେ। ସତ ବୋଲବେ। ହେ। ନା ଗୋ ଦଦା। ଓ, ଓ, ମୋର୍ ଛନ ମନ ଛନ ଛନା ସରମଲି ସରକାର, ବାଞ୍ଜି ବାହାଲିର ଭରକାର। ଆଗ ଦଦା ବୋଲ କିଟେ ହଉଛେଁ ଗୋ? କାଁ ହେଲା ଯେ ଉନ୍ଦି ଦଉଛୁ, କଦଲୀ କେଡ଼ା ଭାଙ୍ଗି ଯିବା, ତୋତେ ଆଶୀର୍ବାଦଟେ ଦଉଛେଁ। ଆରେ ବାପରଙ୍ଗ ବଲି ପୁତ୍ରଙ୍ଗ, ସବୁ କଥା ଚତ୍ରଙ୍ଗ, ଲଗାଏଗା ଦମ୍ ମାରେଗା ଭଙ୍ଗ ଭଙ୍ଗ, ଚିଲମ ମୁଟୁ ଦେଖଲା ଲୋକର ଏକ ଫୁଟୁ, ଶୁଇ ପଲା ଲୋକ ଉଠି ବଣୁନ ଖଟୁ, ତୋତେ ବାବୁ ନନି ଦୁଇଟା ହୁନ୍, ମତେ ବୁଆ ବୁଆ ବୋଲୁଥଲୁ। କାଁ ହେଲା? ହେତାକେ ବାବୁ ନନି ହୋ ତ ବୁଆ ବୋଲବା। ଇତାକେ ବାବୁ ନନି ହେଲେ ମତେ ବୁଆ ନି ବୋଲେ। ବୁଆ କେତେ ବୋଲବୁ? ନା ରେ ମାକର। ମତେ ମାକର ବୁଝା। ଆରେ ଇଟା ପରେ ମୋର୍ ହକ୍ ବୁହେନ, ମୋର୍ ନିଜର ବୁହେନ, ମୋର୍ ପିଠିର ବୁହେନ। ହଁ। ଆରେ ଇତାର ତ ପତି ନି କି ଗତି ନି। ହଁ। ମୋର୍ ଘରେ ଦୁଆରେ ରହୁଛେ, ମୋର୍ ଖଉଛେ, ପିଉଛେ, ମାଖୁଛେ, ଘସୁଛେ। ହଁ, ହଁ। ମହାପ୍ରଭୁ ମହାଦେବ ଇତାକେ ଯଦି ବି ପିଲା ଛୁଆ ଜୁଡ଼େ ଦେଲେ ମତେ ବୁଆ ନି ବୋଲ। ହେ! ବୁଆ କେତେ ବୋଲବେ? ବୁଆ ନି ବୋଲେ କେ ତୋର ବୁଆ ବୋଲବେ କେ? ଏ ଶଲା ମାମୁ ବୋଲବା। ଆଁ? ମାମୁ, ମାମୁ। ଇସ୍ରେ। ଶଲା ମାକର ବୁଆ ବୋଲବା ବୋଲସି। ବୁଆ ବୋଲବା କେ ବୋଲସି। ଠିକ୍ ନା ଗୋ ଦାଦା? ହଁ, ହେନ୍। ମା ଗୋ, ତ କେନ୍ତା ଲାଗୁଛେ ବୋଲୁଛେଁ ଗୋ? ମତେ କେନ୍ତା ଲାଗୁଛେ? ହଏ ଗୋ। କେନ୍ତା ଲାଗୁଛେ କହେମି? ହଏ ନା ଗୋ। ହଉ। ଆଉ କେତେ ବେଲେ ଆଇନ ବୋଲୁଛେଁ? କେତେ ବେଲୁ ଆନିନ? ହଏ। ମୁଇଁ 5ଟା ବେଲୁ ଆନିନ, ଛଦନ୍ତିଆ ବଛା ଏଡ଼େ ବେଲୁ ଆନିନ। ଶୁନ ଗୋ। 5ଟା ବେଲୁ ଥିସି। ନିନ। 5ଟା ବେଲୁ ଥିସି କେଁ? ଆମର ଏଇ ଗାଁ ଥି ବି ଅଛେ। ଇନେ ବି ଅଛେ। ଅଛେ। ଦେଖି ପାରବ ଟିକେ? ଦେଖବୁ? ହଏ। ଦେଖିଆ। ଆରେ ପହେଲା ସକାଳ ବେଲେ ପୂର୍ବ ଦିଗ ଆଡ଼େ ଠକେଇ ନେବୁ। ହଁ। ଗୁଟେ ଲାଲ ଚହ ଚହ ହେଇକରି ତର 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 ଉଦିବା ଡିସ୍ ଛତା ଏଡ଼େଟା। ହଏ। ହେଟାକେ କାଁ ବୋଲସନ୍? ବେଲୁଦଲା ଲାଗ ବୋଲସନ୍। ବେଲୁଦଲା ନ ବୋଲସନ୍। ହଏ। ଆଜ୍ଞା ମାନେ ଖେତ ବାହାଲକେ ବୁଲି ଯାସନ୍, ଧାନ ପାଏନ୍ ମାନେ ଦେଖି ଯାସନ୍, ବନ କଟାକେ ଗାଧି ପାଧି ଯାସନ୍। ହଁ। ଘରେ ମା ମାନେ କାଁ କରସନ୍? କାଁ କରସନ୍? ବାସନ କୁସନ ମଜା ଘଂସା କରସନ୍, ହଁ। ବନ୍ଧା ବୁନ୍ଧି କରସନ୍, ହଏ। ବାର ଦୁଆର ମାନକୁ ଛେରା ଛୁରି କରସନ୍। ମାକର ଗୁଡ଼ାକ ଛେରା ଛୁରି କେନା ବସୁରେ? କାଣା ସେ? ଛେରା ନୁଡ଼ା ବୋଲବୁ। ଓ, ମୁଇଁ ଯେ ଛେରସନ୍। ହଁ, କେ ଛେରବେ ରେ? ଓ, ଛେରା ନୁଡ଼ା କରସନ୍। ହଏ। ବେଲୁଦଲା ନ ବୋଲସନ୍ କି ନି? ହଏ। ଏକ ହେଲା। ହଁ। ଆର୍ ଗଛେ ଯେନ୍ ଫଲିଥିସି ଚାପର ଏଡ଼େ ଏଡ଼େ ହେଇକରି, ହଁ, ତାର୍ ପତର ଯେନ୍ ତିନ୍ ଦିନ ଖେକନିଆଟା ଶିବ ମନ୍ଦିରକେ ଗଲେ ନେସନ୍, ହଏ। ହେଟାକେ କାଁ ବୋଲସନ୍? ବେଲ ପତର, ଦୁଇଟା ହେଲା। ଦୁଇଟା ହେଲା। ହଁ। ଆର୍ ଗୁଟେ ତିନ୍ ଅଙ୍ଗୁଲିଆଟା ବାହେ ଲମନଟା ପିଲାମାନଙ୍କର ପ୍ୟାଣ୍ଟ ଗଲି ଯାଉଥିଲେ ଯେନ୍ ଅଟା କୁଚି କୁଚି ପିନ୍ଧସନ୍, ହଏ। ହେଟାକେ କାଁ ବୋଲସନ୍? ବେଲ ପତର, ତିନିଟା ହେଲା। ତିନିଟା ହେଲା। ହଁ। ଆର୍ ସାଇକେଲର ଆଗାଡ଼େ ଦେଖବୁ ହ୍ୟାଣ୍ଡେଲ ଥି ଗୋଲ ବାଟୁଲିଟା ଠୁବଡ଼ିଟା ଗୁଟେ ଲାଗିଥିସି। ହଁ। ଆଜେ ମଝା ରାସ୍ତାରେ ଯାଉଥିବୁ। ହଏ। ଗାଏ ଦାମୁର କି ଛେଲ୍ ମେଢ଼ି କି ଲୋକ୍ ବାକ୍ ମୁନୁଷ ପିଲାକେ ଭେଟି ନେଲୁ। ହଁ। ଟିକେ ଦବେଇ ଦେବୁ। କେନ୍ତା କର୍ମା? କ୍ରିଂ, କ୍ରିଂ କର୍ମା। ମନେ କେ ହୁସୁଲେ ହଉଛେ। ହଏ। ଆର୍ ଗୁଟେ ରହେଲା ଯେ। ଆର୍ ଗୁଟେ ବେଲର କଥା କହେମି। ହଏ। ତାହେଲେ ଶୁନୁଥା ବୁହେନ। ହଁ। ଆରେ ଲାଲ ତିଆସି ମୁଇଁ କହେଲା ବରା ଚାଷୀ ମାଖନ ବତର ତଲକେ। ହଏ, ହଏ। ଆରେ ମୋବାଇଲ ଫୋନ ଧଇଲା ଦିନୁ ପାସରି ଦଉଛ ଆମକେ, ଏବାର ଆର୍ ଗୁଟେ ବେଲ ହଉଛେ ମୋବାଇଲ। ହଁ। ଶୁଇଥିବୁ ଆର୍ ରାତିର 2 ବଜେ ବି ଉଠେଇ ଦେବା। ଉଠେଇ ଦେବା। କେନ୍ତା ଉଠାସି? ଉଠେଇ ଦେଖୁ ଟିକେ। କ୍ରିଂ, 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 ହ୍ୟାଲୋ। ହ୍ୟାଲୋ। କେନେ ଅଛ ପାଣ୍ଡର? ମୁଇଁ ଅମରି ଭୁଲାନ ଅଛେ, ହୁଁ। ହେଟ୍! ହେଆଡ଼େ କାହିଁ ଯାଇଛ ଝାଡ଼ା ବସିଥିସ ନା? ଆରେ ଝିର୍ ଲାଗି ଜୁଏ ମହଙ୍ଗା, ପୁଅର୍ ଲାଗି ବହ। ହଏ। ମିସ୍ କଲ୍ କଥାକେ ପଚରେ କିଏ ରେ ବୁହେନ ମେସେଜ ଆଉଛେ ଜହ। ହଁ। ଏବେ ଫୁନା ଫାନା ସବୁ ଚଲଲା, ଇଣ୍ଟରନେଟ ଖୁଲଲା, ୟୁଟ୍ୟୁବ ଖୁଲଲା, ଫେସବୁକ ଖୁଲଲା। ପିଲାମାନଙ୍କର ଠାନୁ ଟୁକେଲ ମାନେ ଜହ ମୋବାଇଲ ଧରଲେନ, ମା ବୁଆ ସୁବିଧା କଲେନ। ହଏ, ହଏ। ଆରେ ମତେ କେନ୍ତା ଲାଗୁଛେ ଜାନଛୁ? କେନ୍ତା ଲାଗୁଛେ ବଇଛେ? ଆରେ ଖେତେ ବାହାଲେ ଗାଏ ଚରେ ମୋର୍ ପେଟ୍ ଜଲୁଛେ। ହଏ, ହଏ। ଖେତେ ବାହାଲେ ଗାଏ ଚରେ ମୋର୍ ପେଟ୍ ଜଲୁଛେ। ହଏ, ହଏ। ଭୁକେ ସୁସେ ଗୋର୍ ହାତ୍ ମୋର୍ ଥରି ଯାଉଛେ। ହଏ, ହଏ। ଭୁକେ ସୁସେ ଗୋର୍ ହାତ୍ ମୋର୍ ଥରି ଯାଉଛେ। ଇ ଖରା ଖରା ତେ ବୁଲି ବୁଲି, ଖରା ଖରା ତେ ବୁଲି ବୁଲି ଦେହ ହେଲା ମୋର୍ ଗରମି, ଗରମି। କେନ୍ତା ଲାଗୁଛେ ଯେ? ଏ ବୁହେନ। ବାସି ଆନ୍ ଝାଡ଼ମି, ଝାଡ଼ମି, ଖଟପାରି ଦେ ଗଲେ ଗଲେ, ଖଟପାରି ଦେ କୁକୁର ଖୁର୍ଲି ମାରମି। ମା, ଜାଗା ବାଡ଼ି ନାଇଁ ପାଲା, ଦେଖ। ଏ ପୁଆ ଗୋ, ଇ ମାଇ ପୁତନି କେନ ପଳେଇ ଆଉଛେ? ହେ? ଉଠ, ଉଠ, ଏନେ ଶୁଇଛେ, ଉଠ, ଉଠ। ଏ ବା, କେନ୍ତା ଲାଗୁଛେ? ହରି ରାମ। ହେ ହରି ରାମ ପ୍ରଭୁ। ମତେ ଶୀନ୍ ଲାଗି ଯାଉଛେ ରେ ବେଟା। କେନ୍ତା ଲାଗୁଛେ? ଗୁଙ୍ଖାଲା ହେନ୍ତା ଲାଗୁଛେ। ପୁରା କଞ୍ଚା ଗୁଙ୍ଖାଲା ଲାଗୁଛେ। ହେଲା? ହଁ, ହଁ। ବାସି ଆନ୍ ଝାଡ଼ମି, ଝାଡ଼ମି, ଝାଡ଼ମି। ଏ ବୁହେନ, ତୋର୍ ନେ ମୋର୍ କଥାବାର୍ତ୍ତା ନାଇନ, ତୋର୍ ବହୁକେ ଡାକ୍ ଦେ, ମୋର୍ ଦଦା ଆଏଲାନ, ତମକୁ ରିସ୍ମି ହଉଛେ ବଲ୍। ହଁ, ମାରମି। ମୁଇଁ ପର୍ ଖଣୁର କନିଆ ତାର ଘଇତା କରୁଥିବା। ତୁଇ ଦେଖ ଚାହୁଁଛୁ। ନା ରେ ବହୁ। ତୋର୍ ବହୁକେ କୁଲିଆ ଖାଉ। ତୋତେ ଲାଜ ନାଇଁ।